ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଆଜି ଭାବଲି ମୁଇଁ ଘରେ ଟିକେ ପୁଟଲ୍ ରସା ବନାସି ବୋଲି। ହେଥିର୍ ଲାଗି ମୁଇଁ ତ ସବୁ ଆଗରୁ ରେଡ଼ି କରିକିରି ରଖିଥିଲି। କରେଇରେ ତେଲ ଦେଇଦେଲି, ଜିରା ଦେଇଦେଲି, ପିଆଜ୍ ଦେଇଦେଲି। ପିଆଜଟା ଟିକେ ଭଲ୍ କରି ଫ୍ରାଏ ହେଇଗଲା ପରେ ସେଥିରେ କାଣା କଲି, ଦୁଇ ପ୍ରକାର ମସଲା ମୁଇଁ ଆଜି ରେଡ଼ି କରିଥିଲି। ଗୁଟେଥିରେ ଜିରା, ଧନିଆ ଆଉ ଗରମ ମସଲା ଦେଇଥିଲି, ଗୁଟେଥିରେ କାଜୁ, ପୋସ୍ତ, ମଗଜ ଏନ୍ତା ଦେଇକିରି ରେଡ଼ି କରିକିରି ରଖିଥିଲି। ତ ପିଆଜ୍ ଭଲ୍ କରି ଫ୍ରାଏ ହେଇଗଲା ପରେ ଫାର୍ଷ୍ଟ ଆମେ ମସଲା, ଜିରା ଧନିଆ ବାଲା ମସଲାକେ ଏଡ଼୍ କରିଦେଲି। ତାର୍ ପରେ ଟିକେ ସେଟା ଫ୍ରାଏ କରିଦେଲି। ଦେନ୍ ସେ ଯୋଉ ଆମର୍ ସେ କାଜୁ ପିସ୍ତା ମସଲାକେ ଦେଇଦେଲି। ଦୁଇଟାକେ ଭଲ୍ ଭାବରେ ମିକ୍ସ କରିକିରି ଘାଣ୍ଟି ଦେଲି। ସେଥିରେ ହଲ୍ଦି, ନୁନ୍ ସବୁ ଦେଇଦେଲି। ମସଲାଟା ଭଲ୍ କରି ଫ୍ରାଏ ହେଇଗଲା ପରେ ଟିକେ କଡ଼ା କରିକିରି ଭାଜ୍ବ ମସଲାକେ। ମସଲାଟା ଭଲ୍ କରି ଭାଜି ହେଲେ ଭଲ୍ ଲାଗ୍ସି। ମସଲା ଭାଜି ହେଇ ସାରିଲା ପରେ ମୁଇଁ କାଣା କଲି, ସେ ଆଲୁ ପୁଟଲ୍କେ ସେଥିରେ ଏଡ଼୍ କରିଦେଲି। ଏଡ଼୍ କରିଦେଲା ପରେ ଦେଖୁନ୍ କେତେ ସୁନ୍ଦର ଦେଖାଯାଉଛି। ଆପଣମାନେ ବି ଥରେ କରି ଦେଖୁନ୍, ବହୁତ ଭଲ୍ ଲାଗ୍ସି। ଆପଣମାନେ ତ କରୁଥିବେ, କିନ୍ତୁ ଇ ମସଲାକେ ଅଲଗା ଅଲଗା ବାଟ୍ଲେ ସେତାର୍ ଗୁଟେ ଟେଷ୍ଟ ଅଲଗା ଲାଗ୍ସି। ଯଦି ଭଲ୍ ଲାଗଲା ଭିଡ଼ିଓଟା।